ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଏଟା ହଉଛେ ବୁଧବାର ରାତିର ଭିଡିଓ। 9 ବାଜିଥିଲାନ। ଏଟା ଆମେ ଭାତ୍ ଖାଉଛୁଁ। ମୁଇଁ ନି ଖାଇ, ଦେଇଛନ୍ ଆମର୍ ବଡ଼୍ ସବକେ, ମା ବାପାକେ। ଏଟା ମୋର୍ ଦିଅର୍ ସାଙ୍ଗେ ବସିକିରା ଟିକେ କଥା ହଉଛୁଁ ଆଉ ଟିକେ ଭିଡିଓ ଟିକେ ବନେଇ ପକାସୁଁ। ଆଜ୍ ହେଇଛେ ଆମର୍ ଘରେ ଚିଙ୍ଗୁଡ଼ି ମାଛ, ଫେର୍ ବଡ଼୍ ବାଲା ମାଛ, ଆଉ ଡାଲି, ଆଉ ଧନିଆ ଚଟନି। ଦେଖ, ଆଉ ନି ଖାଏସନ୍, ତାଙ୍କର୍ ଲାଗି, ଆମର୍ ବଡ଼୍ ନି ଖାଏସନ୍ ଆଉ ଆମର୍ ନନୀର୍ ବାପା ନି ଖାଏସନ୍। ତାଙ୍କର୍ ଲାଗି ମୂଲା ଶାଗ ଆଉ ଆଲୁ ଆଉ ଫୁଲକୋବି ଏନ୍ତା କାଏଁ କାଏଁ ଭଜାଟା ବନେଇ ଦେଇଛୁଁ। ଆଉ ଏଟା ଆମେ ଖାଉଛୁଁ। ଆଉ ସେ କହୁଛେ ଆମର୍ ଦିଅର୍ ଯେ ଦେଖା ମୁଇଁ କେତେ ଖାଏସିଁ, ଏଟା ଲୁଗିରା ଦେଖେବି କହିକିନା କହୁଛେ। ଆଉ ଇ ଭାତ୍ଟା ମୋର୍ ଲାଗିନ୍ ଦେଇଛନ୍, ଏଟା ଏଖେନ୍ ଖାଇବି। ଆଉ ବିଲାତି ଫେର୍ ଦୁଇଟା ପୁଡ଼େଇ ଦେଇଥିଲୁଁ ଆମର୍ ନନୀର୍ ବାପା ଲାଗି ନା ବଡ଼୍ ଲାଗି। ତ ଆମର୍ ନନୀର୍ ବାପା ତ ପୁରା ରାଗିଗଲେ, ତମେ ବୋଲେ ସବୁବେଲେ ଶିକାର୍ ମାଛ୍ ଖାଇବ, ଆଉ ଆମେ ଏଖେନ୍ ନି ଖାଏବାର୍ ବେଲେ ସବୁବେଲେ ତମେ ଏକା ଖାଉଛ କହିକିନା ଦାଲ୍ ଭାତ୍ ଖାଲି ନେଇକିରି ଭାଗ୍ଲେ ଆଉ ଖାଏଲେ ରୁମ୍ରେ। ତ ଇଟା ତ ସେନେ ଗାଡ଼ିର ଆବାଜ୍ ଟିକେ ଶୁନାବ। ଏନେ ଟିକେ ସୀମାର୍ ବାପା ଗାଡ଼ିଟାକେ ଷ୍ଟାର୍ଟ କରୁଥିଲେ ମୋର୍ ଭଏସ୍ ଓଭର୍ ଦେବାର୍ ବେଲେ, ତ ବେଲେ ଗାଡ଼ିର ଆବାଜ୍ ଟିକେ ଶୁନଉଥିଲା। ତ ଏନେ ଦେଖୁନ୍, ଏଟା ଏ ବାଲା ପ୍ରୋଟିନ୍, ତ ଏ ପ୍ରୋଟିନ୍ଟା ଦେଇଛନ୍ ଡକ୍ଟର୍, କ୍ଷୀର ସାଙ୍ଗେ ମିଶେଇକିରି ସକାଲେ ସନ୍ଧ୍ୟାରେ ପିଇ କାଜେ ଖାଇକିନା। ତ ଏଟାକେ ମୁଇଁ ପିଇସିଁ। ଆଉ ଇନେ ଦେଲା ହେଇଛେ ଦେଖୁନ୍ କାଏଁଟା, କ୍ଷୀର ଥି। ଏନେ କିନି କ୍ଷୀର ଥି ଦିଆ ହେଇଛେ। ସେ ଖେଜୁର୍ ଗୁଟେ କଞ୍ଚା ବାଲା ନି ମିଲସି କି ପକେଟ୍ ବାଲା, ହେଟାକେ ଠେସିକିରି ଇନେ ଦେଲା ହେଇଛେ। ଆଉ କାଜୁଟା ଫେର୍ ପୁରା ଭାଙ୍ଗିକିରି ଦେସନ୍ ତାର୍ ବାପା। ଆଉ କାଜୁ, କିସମିସ୍ ଆଉ ପିସ୍ତା ବାଦାମ୍ ଏନେ ସବୁ ସେ କ୍ଷୀର ଥି ମିଶେଇକିରି ପିଇ କହିକିନା କହେସନ୍। ତାର୍ ବାପା ଥିଲେ ହେନ୍ତା ନ କରସନ୍। ଆଉ ମୁଇଁ ହେନ୍ତା ନ ନି ପିଇସି। ସକାଲେ ଟିକେ ଖାଲି କାଜୁ କିସମିସ୍ଟା ଖାଇଦେସି, ହେନ୍ତା ନ ଚାବି ଚାବି ବୁଲି ବୁଲିକିରି, ଆଉ ନନି ତ ମାଙ୍ଗସି। ଆଉ ଦେଖୁନ୍ ହେନ୍ତା, ଆଉ ତାର୍ ବାପା ବହୁତ୍ ନ ଖାୟାଲ୍ ରଖସନ୍। ଏଟା ଦେଖୁନ୍, ଆଇରନ୍ ବଟିକା ଆଉ କାଏଁ କାଏଁ କ୍ୟାଲସିୟମ୍ କାଏଁ କାଏଁ ଟାବଲେଟ୍ ଇଟା ଡକ୍ଟର୍ ଦେଇଛନ୍। ଆପଣ ମାନକେ ମୁଇଁ ଦେଖଉଛେଁ, ଦେଖୁନ୍ ଏନ୍ତା ଟାବଲେଟ୍ ଏନ୍ତା ଦେଇଛନ୍। ଆଉ ଏଟା ଏଖେନ୍ ରାତିର ଆଇରନ୍ ବଟିକା, ତାପରେ ଏଟା ଗୁଟେ କାଏଁ ସେ ବଟିକା ସେ ଦେଖାଲି ଯେ ହେଟା ଏଖେନ୍ ମୁଇଁ ଖାଇବି ଏଟାକେ। 5 ମିନିଟ୍ ବାଦରେ 5 ମିନିଟ୍ରେ ଥରେ ଖାଇସି। ଗୁଟେଟା ଖାଇଦେବି, ତାପରେ 5 ମିନିଟ୍ ବାଦରେ ଆଉ ଗୁଟେଟା ଖାଇବି, ହେନ୍ତା କରି କରିକିନା ଖାଇସି। ଆଉ ସକାଲେ ଖାଲି କ୍ୟାଲସିୟମ୍ଟା ଖାଇସି। ଏଟା ଗଭର୍ନମେଣ୍ଟରୁ ଆନିଥିଲି। କ୍ୟାଲସିୟମ୍ ଆଉ ଆଇରନ୍ ବଟିକା ଦୁଇଟା ଗଭର୍ନମେଣ୍ଟରେ ମିଲୁଥିଲା ବେଲେ କାଏଁ ଯେ ଗଭର୍ନମେଣ୍ଟରୁ ନି ଆନବ, ଆଉ କାଏଁ ଯେ ବାହାରୁ ଆନବ ଆଉ ପଇସା ଖର୍ଚ୍ଚା କରବ କହେଲି, ଆଉ ଏଟା ଆନଲି, ଆଉ ସବୁ ପ୍ରାଇଭେଟ୍ରୁ ଆନଲି। ଆଉ ଇଟା ଦେଖୁନ୍, ମଉସ ଖାଇଦେଲି, ଗରମ ଗରମ ପାଏନ୍ ପିଇ ଦଉଛେଁ। ତ ଔଷ ଖାଇକେ ଯେ ବହୁତ କଡ଼ା ଲାଗ୍ସି, ବାକି କାଁ କହେବ, ଖାଇଦେସି, ମଜବୁରି ଥି ଖାଇକେ ଯେ ତ ପଡ଼ବା ନା। ତାର୍ ଲାଗିନ୍ ବହୁତ ଥଣ୍ଡା ଲାଗୁଛେ। ନନୀର୍ ବାପା ନି ଆସି, ଭଲିବଲ୍ ଏନେ ଖେଲସନ୍ ଆମର୍ ଗାଁରେ, ତ ସେନେ ଖେଲିକରି ଯାଇଛନ୍। ଆମର୍ ଟାବଲେଟ୍ ଦେଖୁନ୍ କେତେ ସାରା, ଏତ୍କି ଖାଲି ଦେଖଉଥିସି, ତାର୍ ବାପାକେ କହୁଥିସି କି ଏଟା ଦେଖୁନ୍, କେତେ ଖାଉଛେଁ ମୁଇଁ ଟାବଲେଟ୍ କହେଁ। ବେଲେ ସେମାନେ କହେସନ୍ ଯେ ଖାଇକି ବନ୍ତା ବେଲେ ମୁଇଁ ନି ଖାଏତି କାଏଁ କହିକିନା କହେସନ୍। ତ ଏଟା ଦେଖୁନ୍, ତ ମୁଇଁ ଗୋଡ଼ ହାତ୍ ଧୁଇ ହେଇକିରି ଆସିଗଲି ଆଉ ବ୍ରଶ୍ ବି କରିଦେଲି। ଟିକେ ଆଇଁଷ ଖାଇଲେ ଭଲ୍ ନି ଲାଗ୍ସି ତ, ବେଲେ କିନି ବ୍ରଶ୍ କରିଦେଲି ଏଟା। ଆଉ ବଡି ଲୋସନ୍ଟା ଟିକେ ମାଖିଦେସି କହେଲି। ଏଟା ଗୋଡ଼ ହାତ୍ ଫାଟିକିରି ପୁରା କେନ୍ତା ଦିଶୁଛେ ଦେଖୁନ୍, ବେଲେ ଆଉ କାଁ କରବ, ବେଲେ ଟିକେ ମାଖି ମୁଖାକିରି ଶୁଇସି। ଆଉ ଦେଖୁନ୍ ଟା, ଆଉ ବାସନ୍ ମାଜି ମାଜି ହାତ୍ ବି କେଚକେଚା ଦେଖାଯିସି ଏଥର। ତ ମୁଇଁ ଏ ବଡି ଲୋସନ୍ ୟୁଜ୍ କରସି। ଦେଖୁନ୍, ଆଉ ଚେହେରାରେ ଏଟା, ତ ଏଖେନ୍ ଚେହେରାଟା ନି ଧୁଇ ହେଇ, ଖାଲି ହାତ୍ଟା ଖାଲି ଧୁଇ ହେଇଛେଁ ଆଉ ବ୍ରଶ୍ କରିଛେଁ ହେତ୍କି ନ। ତ ଆଜିର୍ ଭିଡିଓ ଏତ୍କି ନ। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ଆଉ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଟାଟା।